ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ ଆଉ ଆମେ ବି ବହୁତ ଭଲସେ ଅଛୁଁ। ତ ଆପଣମାନେ ତ ଜାନି ସାରିଥିବେ ନ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ଆଜକା କେନ୍ ରେସିପି ସେୟାର କରମି। ଦେଖୁନ୍, ଇଟା ବିରିୟାନୀ, ଭେଜ୍ ବିରିୟାନୀର ରେସିପି ଆପଣମାନଙ୍କର ସାଙ୍ଗେ ମୁଇଁ ଆଜକା ସେୟାର କରମି। ତ ଚାଲୁନ୍, ଆମେ ବିରିୟାନୀ ଷ୍ଟାର୍ଟ କର୍ମା। ଦେଖୁନ୍, ଇଟା ବିରିୟାନୀ ବନାବାର୍କେ ହେଲେ ଆମକୁ ବିରିୟାନୀ ରାଇସ୍‌ର ନିହାତି ଦରକାର ଏ। ତ ଦେଖୁନ୍, ଇଟା ମୁଇଁ ବିରିୟାନୀ ଚାଉଲ୍ ନେଇଯାଉଛେଁ। ଆଉ ଇଟା ଦେଖୁନ୍, ଗୁଟେ ଛୋଟ୍ ଗିନାରେ, ଛୋଟ୍ ଜାଗାରେ ମୁଇଁ ବିରିୟାନୀ ଚାଉଲ୍‌କେ ନାପି କରି ଗୁଟେ ଜାଗାରେ ରଖି ଦଉଛେଁ। ମୁଇଁ ଦୁଇଥର ସେ ବିରିୟାନୀ ଚାଉଲ୍‌କେ ନେଇଛେଁ ସେ ଛୋଟ୍ ଜାଗାରେ। ତ ଆଉ ଥରେ ଦେଖୁନ୍, ଇଟା ବିରିୟାନୀ ଚାଉଲ୍‌କେ ନାପି ଦଉଛେଁ ସେ ଛୋଟ୍ ଜାଗାରେ। ଦେଖୁନ୍, ଇଟା ନାପି ଦଉଛେଁ ଆଉ ସେହି ଜାଗାରେ ବିରିୟାନୀ ଚାଉଲ୍‌କେ ରଖି ଦଉଛେଁ। ବିରିୟାନୀ ଚାଉଲ୍ ଇଟା ମାର୍କେଟରେ ମିଲସି, ଆପଣମାନେ ଆନି ପଲାବେ। ଆଉ ଦେଖୁନ୍, ଇଟା କେତେ ବଢ଼ିଆ ପୁରା ସପୁର ସପୁର ଚାଉଲ୍। ତ ବିରିୟାନୀ ରାଇସ୍ ତିଆରି କରବାର୍ ଲାଗି ହେଲେ ଆମକୁ ପହେଲା ଦେଖୁନ୍, ଗୁଟେ ଜାଗାରେ ମୁଇଁ ପେନ୍‌କେ ଗରମ କରିଦେଇଥିଲି। ଇଟା ପେନ୍ ଗରମ ହେଇଗଲାନ। ତ ଦେଖୁନ୍, ମୁଇଁ ସେ ଚାଉଲ୍‌କେ ଦୁଇ ତିନ୍ ଥର ଧୁଇ ଦେଇଛେଁ, ଆପଣମାନେ ବି ଦୁଇ ତିନ୍ ଥର ଧୁଇ ଦେବେ। ଆଉ ପେନ୍ ଫୁଟିଲେ କି ସେ ଚାଉଲ୍‌କେ ଲଗେଇଦେବେ। ଦେଖୁନ୍, ଇଟା ମୁଇଁ ଚାଉଲ୍‌କେ ଲଗେଇଦେଲିନ। ଆଉ 3-4 ମିନିଟ୍ ହେଇଦେବେ, ଗୁଟେ ଜାଗାରେ ଢାପି ଦେବେ, ଗୁଟେ ଜାଗାକେ ଢାପି ଦେବେ। ଦେଖୁନ୍, ଇଟା ହେଇଗଲାନ ମୋର୍ 3-4 ମିନିଟ୍। ତ ଦେଖୁନ୍, ଟିକେ ଟାନ୍ ଟାନ୍ ଥିବା ଆଉ ଓହ୍ଲେଇ ଦେବେ। ଦେଖୁନ୍, ଇଟା ମୋର୍ଟା ହେଇଗଲାନ ବିରିୟାନୀ ରାଇସ୍। ତ ମୁଇଁ ଗୁଟେ ଜାଗାରେ ରଖିଦେଲି ସେଟାକେ। ଆଉ ଦେଖୁନ୍, ଇଟା କିଛି ପନିପରିବା ନେଇଛେଁ। ଦେଖୁନ୍, ଇଟା ଛୋଟ୍ ଛୋଟ୍ କରି ଗାଜରକେ କାଟି ଦେଇଛେଁ। ଆଉ ଇଟା ଦେଖୁନ୍ ଚନା, ଇଟା ଦେଖୁନ୍ ଲଙ୍କା ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ଇଟା ଦେଖୁନ୍ ଆଲୁ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ଇଟା ଦେଖୁନ୍ ପୁଟଲ୍। ତ ପହେଲା ମୁଇଁ କାଣା କଲି ଦେଖୁନ୍, ଗୁଟେ କରେଇକେ ଗରମ କରିଦେଇଛେଁ। ମାର୍କେଟରେ ଯେନ୍ ପନିପରିବା ରେଟ୍ ହେଇଛେ, ମୁଇଁ ଚେଷ୍ଟା କରିଛେଁ କେନ୍ତା କରି କମ୍ ପନିପରିବାରେ ଆପଣମାନଙ୍କୁ ହୋଟେଲ ରେଷ୍ଟୁରାଣ୍ଟ ବାଗିର୍ ବିରିୟାନୀ ତିଆରି କରି କରି ଦେଖାମି ବୋଲି। ଆପଣମାନେ ବି ଘରେ ବିରିୟାନୀ ଆରାମସେ ବନେଇ କରି ଖେଇ ପାରବେ। ତ ଦେଖୁନ୍, କରେଇ ମୋର୍ ଗରମ ହେଇଗଲାନ। ତ ମୁଇଁ ଦେଖୁନ୍ ଇଟା ତେଲ୍ ଦେଇଦେଲିନ। ଦେଖୁନ୍, ଇଟା ତେଲ୍ ଗରମ ହେଇଗଲା। ତ ଆପଣମାନେ କାଣା କରବେ, ତେଲ୍ ଟିକେ ବେଶୀ ଦେଇଥିବେ, ଯେନ୍ତା କି ଭଲ୍ କରି ଛାନି ହେବା। ତ ଦେଖୁନ୍, ପହେଲା ମୁଇଁ ଗାଜରକେ ଛାନି ଦଉଛେଁ। ବେଶୀ ଛାନି ହେଇ ନି ଦେବେ, ସ୍ଲାଇଟ୍ ସ୍ଲାଇଟ୍ ଛାନି ହେଇଦେବେ। ଆଉ ସବୁ ପନିପରିବାକେ ଆପଣମାନେ ଭାଜି କରି ବି କରିପାରବେ। ଇଟା ମୁଇଁ ଛାନି କରି କରୁଛେଁ। ଦେଖୁନ୍, ଇଟା ଛାନି ହେଇଗଲାନ। ତ ଇଟାକେ ମୁଇଁ ଗୁଟେ ଜାଗାରେ ରଖି ଦଉଛେଁ। ଦେଖୁନ୍, ଗାଜରକେ ମୁଇଁ ଗୁଟେ ଜାଗାରେ ଇଟା ରଖିଦେଲି। ବେଶୀ ଛାନି ହେଇ ନି ଦେବେ, ଭଲ୍ ନି ଲାଗେ। ତ ଦେଖୁନ୍, ଇଟା ମୁଇଁ ଗୁଟେ ଜାଗାରେ ରଖିଦେଲି। ତାରପରେ ଆମେ କାଣା କର୍ମା ଦେଖୁନ୍, ଆଉ ଟିକେ ତେଲ୍‌କେ ଗରମ କରିଦେମା, ଯେନ୍ତା କି ଆମକୁ ଆଉ ଟିକେ ଜଲ୍ଦି ହେଇପାରବା। ଦେଖୁନ୍, ଇଟା ଗରମ ହେଇଗଲାନ। ତାରପରେ ମୁଇଁ ପୁଟଲ୍‌କେ ଦେଇ ଦଉଛେଁ। ଦେଖୁନ୍, ପୁଟଲ୍‌କେ ଦେଇଦେଲି ଇଟା। ପୁଟଲ୍ ଟିକେ ଛାନି ହେବାର୍ ଲାଗି ବେଶୀ ଟାଇମ୍ ଲାଗ୍ସି। ତ ଆପଣମାନେ ବି ଘରେ ଆରାମସେ ବନେଇ କରି ଖେଇ ପାରବେ, ହୋଟେଲ ବାଗି, ରେଷ୍ଟୁରାଣ୍ଟ ବାଗି। କମ୍ ପନିପରିବାରେ ବି ଆପଣମାନେ ବଢ଼ିଆ ସେ ଟେଷ୍ଟି ଟେଷ୍ଟି ବିରିୟାନୀ ଖେଇ ପାରବେ। ମାର୍କେଟରେ ଯେନ୍ ରେଟ୍ ହେଇଛେ ପନିପରିବା। ତ ଦେଖୁନ୍, ଇଟା ହେଇଗଲାନ ମୋର୍ ପୁଟଲ୍, ଭାଜି ହେଇଗଲାନ, ସ୍ଲାଇଟ୍ ସ୍ଲାଇଟ୍ ଛାନି ଦେଇଥିଲି। ତ ଦେଖୁନ୍, ତାରପରେ ଆମେ କାଣା କର୍ମା, ଆଲୁକେ ଦେଇଦେମା ଛାନି ହେବାର୍ ଲାଗି। ତାର୍ ସାଙ୍ଗେ ଚନାକେ ବି ଦେଇଦେମା, ନହେଲେ ଫୁଟି ଯାଏସି, ଚନା ଫୁଟି ଯାଏସି, ଆପଣମାନଙ୍କର୍ ଦିହିକେ ବି ପଲେଇବା। ତ ଟିକେ ଟିକେ ସ୍ଲାଇଟ୍ ସ୍ଲାଇଟ୍ ଲାଲ୍ ହେଇଗଲେ ଆଲୁକେ, ଚନାକେ ଦେଇଦେବେ ଆଉ ସେ ଲଙ୍କାକେ ଦେଇଦେବେ। ତ ଦେଖୁନ୍, ଇଟା ମୁଇଁ ଦେଇ ଦେଇଛେଁ। ଆଉ ଦେଖୁନ୍, ଇଟା ହେଇଗଲାନ, ବେଶୀ ଛାନି ହେଇନି ଦେବେ। ତାରପରେ କାଣା କଲି, ହେଇ ତେଲ୍‌ରେ ମୁଇଁ ଦେଇ ଦେଇଛେଁ, ଇଟା ଦେଖୁନ୍, ଛୋଟ୍ ଛୋଟ୍ କରି ପିଆଜ୍‌କେ କାଟି ଦେଇଛେଁ। ଦେଖୁନ୍, ଇଟା ପିଆଜ୍‌କେ ଟିକେ ଛାନି ଦଉଛେଁ, ଜହନି ଭାଜି ଟିକେ ଟିକେ ଭାଜୁଛେଁ ନ। ଦେଖୁନ୍, ଇଟା ଭାଜି ଦଉଛେଁ ଟିକେ ଟିକେ, ବେଶୀ ନି ଭାଜବେ। ଦେଖୁନ୍, ଇଟା ହେଇଗଲାନ। ବେଶୀ ନି ଭାଜି, ଟିକେ ଟିକେ ଭାଜି ଦେଇଛେଁ। ତ ଚାଲୁନ୍, ଗୁଟେ ଜାଗାରେ ଇଟାକେ ରଖିଦେମା। ଦେଖୁନ୍, ଇଟା ମୁଇଁ ଗୁଟେ ଜାଗାରେ ଇହାଦେ ରଖିଦେମି। ଭଲ୍ କରି ସବୁକେ ଆନବେ ଆଉ ରଖିଦେବେ। ତାର୍ ପରେ କାଣା କର୍ମା, ଦେଖୁନ୍, ଇଟା ଆମକୁ ବିରିୟାନୀ ବନାବାର୍ ଲାଗି ଆମକୁ ନିହାତି ଦରକାର୍ ଗରମ ମସଲା। ତ ଇଟା ଦେଖୁନ୍, ମୁଇଁ କିଛି ଗରମ ମସଲା ନଉଛେଁ ଆଉ ସେହି ତେଲ୍‌ରେ ଦେଇ ଦଉଛେଁ। ଦେଖୁନ୍, ଇଟା ଗରମ ମସଲାକେ ଦେଇଦେଲିନ, ଟିକେ ଭାଜି ହେଇଦେବେ ଭଲ୍ କରି। ଦେଖୁନ୍, ଇଟା ଭାଜି ଦଉଛେଁ ଟିକେ। ଦେଖୁନ୍, ଇଟା ଭାଜି ହେଇଗଲାନ। ଦେଖୁନ୍, ଇଟା ଲାଲ୍ ବାଇର୍ ହେଇଗଲା। ତାର୍ ପରେ ଆପଣମାନେ କାଣା କରବେ, ଗୁଟେ ଟମାଟୋ ନେବେ। ଦେଖୁନ୍, ଇଟା ମୁଇଁ କାଟି ଦେଇଛେଁ ଗୁଟେ ଟମାଟୋ, ଆଉ ସେଇଥିରେ ହିଁ ଦେଇ ଦଉଛେଁ। ଦେଖୁନ୍, ଇଟାକେ ଭଲ୍ କରି ଭାଜି ଦେବେ ଦୁଇଟାକେ। ଟମାଟୋକେ ଟିକେ ବିଲେଇ ଦେବେ। ଦେଖୁନ୍, ଇଟା ହେଇଗଲାନ ମୋର୍ ଟମାଟୋ। ତାର୍ ପରେ କାଣା କର୍ମା, ଅଦା ଲେସୁନ୍ ପେଷ୍ଟ ଦେଇଦେମା। ଦେଖୁନ୍, ଇଟା ଗୁଟେ ପ୍ୟାକେଟ୍‌ର ଅଧା ମୁଇଁ କାଣା କରୁଛେଁ, ଅଦା ଲେସୁନ୍ ପେଷ୍ଟକେ ଦେଇ ଦଉଛେଁ। ଦେଖୁନ୍, ଇଟା ଦେଇ ଦଉଛେଁ। ଆପଣମାନଙ୍କୁ କିଛି ବି ବଟା ମସଲା ଦେବାର୍‌କେ ନି ପଡ଼େ, ବହୁତ ଇଜିରେ ଆପଣମାନେ ବିରିୟାନୀ ବନେଇ ପାରବେ। ମୁଇଁ ଦେଖୁନ୍, ଇଟା ହଲ୍‌ଦି ଦେଇଦେଲି, କିଛି ବି ମସଲା ଦେବାର୍‌କେ ନି ପଡ଼େ, ଖାଲି ବିରିୟାନୀ ମସଲା ଦେବେନ। ଦେଖୁନ୍, ଇଟା ଦେଇଦେଲି। ଦେଖୁନ୍, ଇଟା ଟିକେ ଭଲ୍ କରି ଘାଣ୍ଟି ଦଉଛେଁ। ଯେନ୍ତା କି କହେସନ୍ ଲୋକ୍ କି ବହୁତ୍‌ଟେ ସାମାନ୍ ହେଲେ ଯାଇ ବିରିୟାନୀ ହେବା ବସନ୍, ହେଟା ବହୁତ ଗଲତ୍ ଏ। ଆପଣମାନେ କମ୍ ପନିପରିବାରେ ବି ବିରିୟାନୀ ବନେଇ ପାରବେ। ଦେଖୁନ୍, ଇଟା ମୁଇଁ ଯେନ୍ଟାକେ ଛାନିକି ରଖିଥିଲି, ସେଟାକେ ଦେଇ ଦଉଛେଁ। ବଟା ମସଲା ବି ନି ଲାଗେ, ବହୁତ ଇଜିରେ ଆପଣମାନେ ବିରିୟାନୀ ବନେଇ ପାରବେ ଆଉ ବହୁତ ଟେଷ୍ଟ ବି ଲାଗୁଥିଲା। ଦେଖୁନ୍, ଇଟା ସବୁକେ ମିଶେଇ ଦଉଛେଁ ଭଲ୍ କରି। ତାର୍ ପରେ କାଣା କରବେ, ନମକ୍ ଦେଇଦେବେ। ଦେଖୁନ୍, ଇଟା ଦେଇ ଦଉଛେଁ। ଦେଖୁନ୍, ଇଟା ଦେଇଦେଲିନ। ତାର୍ ପରେ କାଣା କରବେ, ଇଟା ବିରିୟାନୀ ରାଇସ୍‌କେ ଦେଇ ଦଉଛେଁ। ଇଟା ଦେଇକରି ଭଲ୍ କରି ଘାଣ୍ଟି ଦେବେ। ଦେଖୁନ୍, ଇଟା ମୁଇଁ ଦେଇଦେଲିନ। ଭଲ୍ କରି ଘାଣ୍ଟି ଦେବେ ଟିକେ। ଦେଖୁନ୍, ଇଟା ତାର୍ ଉପରେ ମୁଇଁ କାଣା କଲି, ଯେନ୍ ପିଆଜ୍ ନି ଥିଲା ହେଟାକେ ଦେଇଦେଲି। ସବୁ ପନିପରିବା ଦେଲା ବେଲେ ପିଆଜ୍‌କେ ନି ଦେବେ, ହେଟା ପରେ ହିଁ ଦେବେ। ରାଇସ୍‌କେ ଦେଲା ପରେ ତାର୍ ଉପରେ ପିଆଜ୍‌କେ ଦେବେ, ବହୁତ ବଢ଼ିଆ ହେସି। ତ ଦେଖୁନ୍, ଇଟା ମୁଇଁ ସବୁକେ ଘାଣ୍ଟି ଦଉଛେଁ ଭଲ୍ କରି। ଦେଖୁନ୍, ଇଟା ବହୁତ ବଢ଼ିଆ ପୁରା ଟେଷ୍ଟି ଟେଷ୍ଟି ବିରିୟାନୀ ମୋର୍ ରେଡ଼ି ହେଇଗଲାନ। ତ ବିରିୟାନୀ ସାଙ୍ଗେ ଖାଏବାର୍ ଲାଗି ଆମକୁ କିଛି ତ ଦରକାର୍ ନା, ଖାଲି ସୋଜ୍ ବିରିୟାନୀ ଖାଏଲେ ଭଲ୍ ନି ଲାଗେ। ତ ଦେଖୁନ୍, ଇଟା ମୁଇଁ କାଣା କରିଛେଁ, ଖଟା ବନେଇ ଦେଇଛେଁ। ଆଉ ଖଟା ସାଙ୍ଗେ ବିରିୟାନୀର କମ୍ବିନେସନ୍ ବହୁତ ଟେଷ୍ଟି ଲାଗ୍ସି। ତ ସାଙ୍ଗମାନେ, ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌କେ ନୂଆ ଦେଖୁଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ବହୁତ ସାରା ଲାଇକ୍ କରବେ। ଦେଖୁନ୍, ଇଟା ଗରମା ଗରମ ରେଡ଼ି ହେଇଗଲାନ ବିରିୟାନୀ ସାଙ୍ଗେ ଖଟା। ରହୁଛେଁ।